କାଣା? ପହଲେ ପାପା ଖା। ମନୀଷର ଲାଗି ବନେଇ ଦେଇଛେ ପାପା, ସେ ଖାଉଛେ ପାପା, ମୁଇଁ ବନଉଛେ ପାପା। ଚିଲା ବନେଇ ଦେଇଛେ ସୁଜି ବେସନର। ପୂଜା ନି କରବାର୍ ତାଲ୍ ବନେଇ ଦେସି ତାର୍ ଲାଗି ଦୁଇଟା, ତାର୍ ପରେ ପୂଜା କରମି। ସେ ଖାଏବା ପହଲା, ଯେହେତୁ ସେ ରାତି ଭାତ ଭଲ୍ କରି ନାଇଁ ଖାଇ। ରାତି ତ ଭାତ ନାଇଁ ରାନ୍ଧି, ସକାଲରଟା ଥିଲା। ମୋମୋ ସବୁ ଖାଇକରି ଦେଲି ଯେ ପେଟ୍ ଭରିଗଲା। ଚାଉମିନ ବନେଇଥିଲି। ତ ଚାଲୁନ୍, ମୁଇଁ ପୂଜା ପୂଜି କରସି, ଫିର୍ ଆପଣମାନଙ୍କର ସାଙ୍ଗେ କଥା ହେବି। ଦେଖୁନ୍, ଏଇଟା ମୁଇଁ ସରକାରୀ ହସ୍ପିଟାଲ ଯାଇଥିଲି ବାବୁକୁ ଇଞ୍ଜେକ୍ସନ୍ ଲଗେଇ। କାର୍ଡ଼ ଚାବି ଦେଇଥିଲା ତ ଆମେ ପ୍ରାଇଭେଟ୍ ନେ ଦେଖଉଥିଲୁ। ପ୍ରାଇଭେଟ୍ ନେ ଇଞ୍ଜେକ୍ସନ୍ ଲାଗେ, ଗୁଟେ ଇଞ୍ଜେକ୍ସନ୍ 500 ଟଙ୍କା। ମାନେ ଫ୍ରି ନେ ଲାଗୁଛି। ତ ଦୁଇଟା ଥିଲା, ବଚିଥିଲା, ତ ଗୁଟେ ଆଜି ଲଗାନି, ଗୁଟେ 13 ତାରିଖ ଅଛି। ମତେ ଭଲ୍ ନି ଲାଗ୍ବା ତ ମେଡିସିନ୍ ଏଇଟା ନଉଛେ। ଦେଖୁନ୍, କାଗଜ ମାନେ ଏନେ ବେଶୀ ଭଲ୍ ପୁରା ସବୁ କରସନ୍। ଆମର୍ ଓଡ଼ିଶାନେ ଯେନ୍ତା ବସବାର ଉଠବାର ସବୁ ସୁବିଧା, ଏଇଟା ଏନେ କମ୍ପ୍ୟୁଟର ନେ ପର୍ଚି ବାହାରସି, ଫୋନ୍ ନମ୍ବର ଦେଇକରି ଜାନି। ମନୀଷର। ଫ୍ରେଣ୍ଡସ୍, ମୁଇଁ ତ ଭିଡ଼ିଓ ବନେଇ ନି ପାରନି। ହସ୍ପିଟାଲରୁ ଆସନି, ତାରପରେ ଖାନା ଖାଇନି। ମୁରଇ ଭାଟା ସବଜି ବନେଇଥିନି, ଛତିଶଗଡ଼ି ସବଜି। ତ ଖାନା ନା ଖାଇନି, ଆଉ ଶୁଇନି ଛନି, ଫେର୍ ଘର୍ ସାଫ୍ ବାଫ୍ କନି, କପଡ଼ା ଉପଡ଼ା ଧୁଇନି, ଖିଚି କରି ରଖନି। ତାରପରେ ମୁଇଁ ତଲକେ ବସିଗନି, ତଲୁ ବସିକରି ଏଛେନ୍ 7 ବାଜିଲାକେ ଉଛେ, ସନ୍ଧ୍ୟା ଦେନି। 7-8 ହେଲାନ। ସନ୍ଧ୍ୟା ଦେନି, ଏଛେନ୍ ଚୁଲ୍ ଲଗେଇଛେ, ଆଉ ଦାଏଲ୍ ବସଉଛେ। ଚାଲୁନ୍, ରାତିରେ ଆଉ ଫେର୍ କାଣା କାଣା ଭିଡ଼ିଓ ହଉଛି ତ ଦେଖୁଛେ। ମୁଇଁ କାଁ ଯେ ଭିଡ଼ିଓ ବନେଇ ପାରବାର୍ ମନୀଷର ଲାଗି, ସେ ମୋବାଇଲ ଖାଲି ଦେଖୁଛେ। ମୋବାଇଲ ରଖବାର ସୁବିଧା ନାଇଁ ହେବାର। ଚାଲୁନ୍, ଭଲ୍ ଅଛେ ବେଲେ କମେଣ୍ଟ କରବେ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ। ନାଇଁ ବନେଇ ହେବାର ଭିଡ଼ିଓ, ମତେ ଭଲସେ ବନେଇ ହିଁ ନାଇଁ ପାରବାର୍ ମୁଇଁ। ଆଉ ଦାଏଲ୍ ବସେଇ ଦଉଛେଁ। ଦାଏଲ୍ ଥି ଟମାଟର ଡାଲି ଦଉଛେଁ, ମସଲା ନି ପଡ଼ୁଛି। ମନୀଷର ବାପା ଖାଇ ଗଲେ। ସେଦିନ ମତେ ଭଲ୍ ନାଇଁ ଲାଗୁଥିଲା, ତ ମନୀଷର ବାପା ଖାନା ବନେଇଥିଲେ। ତ ଏନ୍ତା କରି ଦାଏଲ୍ ପଡ଼ୁଛି। ହଲ୍ଦି ଡବ୍ବା, ହଲ୍ଦି ଡବ୍ବା। ମତେ ମଲ୍ ବି ଯିବାର ଅଛେ, ଡବା ଆନବାର ଅଛେ। ଗାଁନୁ ସିଧା ଆସଲେ ଯିମି। ସେଦିନ ତ ଗନି, ପୁରା ରାସନ ସାମାନ ଭରନି, ତେଲ୍ ଆର୍ ଚଉଲ୍ ଅଛେ। ଦାଏଲ୍ ଆଏଲ୍ ଖତମ୍ ହେଇଥିଲା, ସବୁ ଦାଏଲ୍ ଆଏଲ୍, ପାପଡ଼ ଆପଡ଼, ମସଲା ଫସଲା ସବୁ ଆନନି। ତ ଦେଖୁନ୍, ଟମାଟର ଡାଲି କାଢ଼ନି। ଖାଲି ପଲଙ୍ଗ ଟିକେ ସାଫ୍ କରବାର ଅଛି, ସାଫ୍ କରିଥିଲି, ଫିର୍ ବି ମୋର୍ ଲାଡୁ ପୁରା ବିଛି ଦେଇଛେ, ଦେଖେଇ ଦଉଛେ ଆପଣମାନଙ୍କୁ, ଏନ୍ତା ବିଛିଛେ, ଖେଲନାରେ ବିଛି ଦେଇଛେ। ଆର୍ ସେ ଖେଲୁଛେ। ବାବୁର ବର୍ଥଡେ କନୁ ତ ଇଟା ଟାଙ୍ଗିଥିନୁ, ତ ଇଥି କପଡ଼ା ମାନେ ଶୁଖେଇ ଦେଇଛେ, ଯେନ୍ ଯେନ୍ଟା ନି ଶୁଖବାରଟା। କାଁ ଯେ ବେଲେ ବାରିଶ ପାଏନ୍ ମାରୁଥିଲା ଖୁବ୍, ତ ଶୁଖି ନି ପାରୁଥି କପଡ଼ା ମାନେ। ସନ୍ଧ୍ୟା ହେଇଛେ କି। ଚାଲୁନ୍, ଭଲ୍ ଲାଗଲେ ଲାଇକ୍ ଆଣ୍ଡ ସେୟାର, ସବସ୍କ୍ରାଇବ୍ କରବେ। ମଟର ଚାଲୁ ଅଛେ, ପାଏନ୍ ଟିକେ ଭରି ଦେସି, ଫିର୍ ଆପଣଙ୍କର ସାଙ୍ଗେ ପଛେ କଥା ହେବି। ହେଲୋ ଫ୍ରେଣ୍ଡସ୍, ଇଟା ମନୀଷ ଖାଉଛେ ଭାତ, ଭେଣ୍ଡି, ଦାଏଲ୍, ଖଟା, ପାପଡ଼, ଚିପ୍ସ, ପାପଡ଼, ଖଜଲା, ବରି ଛାନିଛେ, ତାର୍ ଲାଗି ଖାସ୍ କରି ଖାଏବା ବୋଲି। ନା ଲାଡୁ? ଚାଲ, ଖିପି କର, ଆପଣଙ୍କ ସହ କଥା।